ହ୍ୟାଲୋ, ଜୁହାର, ଜୟ ମା ମହେଶ୍ୱରୀ, ଜୟ ଜଗନ୍ନାଥ। ମୁଇଁ ଆରାଧନା ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ଥନାପତି ଭ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଜି ଆମେ ଏଇଟା ଯାଇଛୁଁ ମହାନଦୀକେ ପିକନିକ୍ କରି। ତ ଅମୁଡା ଯେନେ କି ଆମର ବାଲିଯାତ୍ରା ହଉଥିଲା, ବଲେ ନାନୀ ଘର ଷ୍ଟାଫ୍ ସାଙ୍ଗେ ଏଇଟା ମୁଇଁ ଯାଇଛେଁ। ନାନୀ କହଲା ଯାଉଁ ଯିମା ବୋଲିକିରି, ତ ମତେ ଟିକେ ଲାଜ ଲାଗୁଥିଲା ତାଙ୍କର ସାଙ୍ଗେ ଯିବାର୍ ଲାଗି। ନାନୀ ତ ହେଇଛେ CRP, MBK president କି ତାଙ୍କର ଷ୍ଟାଫ୍ ଯାହା ବି ହଉ, ସେମାନେ ଏଇଟା ପିକନିକ୍ କରୁଛନ୍, ତ ଆମେ ଏଇଟା ଆସିଛୁଁ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖୁନ୍। ଯଦି ଆପଣମାନକେ ଭଲ୍ ଲାଗଲା ତାହେଲେ ଲାଇକ୍ କରବେ, ସେୟାର କରବେ, ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଛନ୍ ଜଲଦି କି ସବସ୍କ୍ରାଇବ୍ କରିଦଉନ୍, ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍, ଯେତେବେଲେ ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ୍ କରମି ଆପଣମାନେ ସେତେବେଲେ ନୋଟିଫିକେସନଟା ପାଇପାରବେ। ଚଲ, ହଁ, ଚଲାବୁ କା ସ୍କୁଟି? ଚଲ। ତୁଇ ଜଲଦି ଶିଖିଯିବୁ। ନାନୀ ଆମର ଏଟା ରେଡି ହେଲେ ସ୍କୁଟି ଚଲାବେ ଯେ। କୁଟି କୁଟା ନାଇଁ ଦିଏ ତ କେନେ। ସ୍କୁଟି ଚଲାବୁ, କେନେ କୁଟବୁ? ମୁଇଁ ଅଛେ ଯେ ପଛଆଡ଼େ, ଚଲ। ମୁଇଁ ମୋର ତୋର ବାଲାନ୍ସ। ନାଇଁ, ତୋର ବାଲାନ୍ସ। ଖାଲି ଲେଫ୍ଟ ଆଡ଼େ ଟିକେ ଦେଇଛେ, ରାସ୍ତା ଖରାପ ବୋଲିକିରି। ବ୍ରେଭ୍ ଗାର୍ଲ ଏଟା, ବ୍ରେଭ୍ ଓମେନ୍। ବହୁତ ସାହସୀ ମୋର୍ ନାନୀ। ମୋର୍ ଲେଖା ନା ଦୁଇ ଭଉଣୀ ଏକାଟା। ହାଉଲେ, ହାଉଲେ, ଆସ୍ତେ ଆସ୍ତେ ଯାଉ। ଫେର୍ ଘରକେ ମୁଇଁ ଯାଇଛେ। ପଇସା ଧର ତ। ଫେର୍ ଘରକେ ଗଲି, ପଇସା ଧରିକି ଆଇଲି। ଇନେ କା ଯାତ୍ରା ଗୋଟେ ଆମର ପଇସା ଦେଲି ଆଉ। ତ ଫ୍ରେଣ୍ଡସ୍, ଆମେ ଏଟା ଫାଇନାଲି ପହଞ୍ଚି ଗଲୁନ ନଦୀରେ, ତ ପିକନିକ୍ ସ୍ପଟ୍‌ରେ ଏଇଟା। ଆଉ ଏଇଟା ଦେଖୁନ୍, ଏନେ କିନି ବାଲିଯାତ୍ରା ହଉଥିଲା ଯେ ନ୍ୟୁ ଇୟର୍ ଦିନ ଆମେ ଆସିଥିଲୁ। ହଁ ତ, ହେବୁ କା? ଚାଲ, ମସ୍ତ ପଥର ମାନେ ଅଛି। ଦେଖି ବେ, ସଫା ହେଇଛେ ତ? ଆମେ ଏଟା ପହଞ୍ଚି ଗଲୁନ ପିକନିକ୍‌ର ସ୍ପଟ୍‌ରେ, ଯେନେ କି ଆମର ରନ୍ଧାରନ୍ଧି ଚାଲିଛେ। ତ ବହୁତ ଖରା ହଉଛେ, ଆଉ ଖରା ଦିନ ଲେଖା ଲାଗୁଛେ, ପଥର ଜାଗା ନା, ତ ନାନୀ ଏଟା ଶାଢ଼ୀ ଉଢ଼ିକି ଯାଉଛେ। ପକଡ଼ି ବି ଛନା ହେଲାନ, ଟିଫିନରେ ପକଡ଼ି ଆଉ ମୁଢ଼ି ହେବା ଯେ। ଏନା ପାଣି ବାଲ୍ଟି ନେଇ ଯାଉନୁ। ତାରପରେ ନିକେ ଏଟା ଟେଣ୍ଟର ସେଟା ଅନା ହେଇଛେ, ବାକି ବାଡ଼ି ନା ଅନା ହେଇ ତ ଗାଡ଼ି ନା ପାରି, ଏଥିର୍ ଲାଗି ଟର୍କିସ୍ ମାନେ ଶାଢ଼ୀ ମାନେ ଉଢ଼ିକିରି ଏଟା କରୁଛନ୍। ନା। ଗରମ ଥିଲା, ଥଣ୍ଡା ହେଇଗଲା। ଅଟୋ ନାଇଁ ହେଲେ ଲାଜୁନେ ବସିକି এখন। ଅଟୋ ନାଇଁ ମିଲେ। ମୁଇଁ ଖାଇବା ମୁଢ଼ି ଦେବାର ବାହାନାରେ। ବୋଇଲେ ଦେଖସି ତାଙ୍କର ଭିଡ଼ିଓ, ମତେ ଭଲ ଲାଗ୍ସି। ଫ୍ୟାମିଲିରେ ଆମେ ଅଧା ସବୁ ଜାଣିଦେଲୁ। ଦେଖି ଦେଖି ନା। କାଣା ଅବସ୍ଥା କଲୁ ଦେଖ ଆସାନି। ମସ୍ତ। ପବନ ମାରୁଛେ, ମସ୍ତ ଲାଗୁଛେ। ହଁ ତ। ନଦୀ କେନ୍ତା ଭୁଜି କରି ଆଇଲେ ବହୁତ ବଢ଼ିଆ ଲାଗ୍ସି, ଭଲ୍ ପବନ ବି ମାରୁଥିସି। ଏଇଟା ଫଟୋ ହଉଛନ୍ ସମସ୍ତେ। ୟୁଟ୍ୟୁବରେ ଭିଡ଼ିଓ ବନାବାନ। ହ୍ୟାଲୋ, ହାଏ। ମୁଁ ବ୍ୟାଗ୍ ଧରିଛି। ଚଲ ବାଜି। ମୁଁ ହାଟକୁ ଯାଉଛି। ସେଲଫି ହେବାର୍ ଲାଗି କଥା ରେ ବାବୁ। ମୋର୍ ପ୍ଲେଟ୍ ଦେଖ କେନ୍ତା ଉଫଲୁ ଯାଇଛେ। Tiffin plate. ସାଲାଡର ଲାଗି ଏଟା କାକୁଡ଼ି, ଗାଜର ଆଉ ପିଆଜ କରି କାଟୁଛନ୍। ନାନୀ କିନି ମାନେ ବହୁତ ବଢ଼ିଆ ଜାନ୍ସି ସାଲାଡର ଡିଜାଇନ କରି। ତ ଚଞ୍ଛାର ପଛ ସାଇଡରେ ଦେଖୁନ୍ କେନ୍ତା କୁରୁଛି ଯେ। ବାବୁ, ବାବୁ, ହିତେ, ବାବୁ। ହଁ, ଗେଲ ହଉଛି। ଦେଖ ଇଆଡ଼େ। ଖାଲି ହିସାବ କରି କରି କଥା ବାବୁ। ଲୋନ୍। ମାଂସ SBI ଦହ୍ୟା ବ୍ୟାଙ୍କ ଭିତରେ କିଛି ଅସୁବିଧା ନାହିଁ। ଦେଖ ତ। ଓ ତିନ୍ ମା କାହନ? ଟିକେ କୁରକୁଟି ହେବା। ନାନୀ ଇଟା ମଟର ଟେଷ୍ଟ କରୁଛେ, ମାନେ ଚାଖନା କରୁଛେ, କେନ୍ତା ଲୁଣ ହେଇଛେ କି ନାଇଁ, ସିଝିଛେ କି ନାଇଁ ବୋଲିକିରି, ନା ନାନୀ? ତ ଫ୍ରେଣ୍ଡସ୍, ଆସୁନ୍ ଦେଖମା ଆଜିର ଆଇଟମ୍ସ ମାନେ। ଡାଲି ହେଇଛେ, ଖଟା ହେଇଛେ, ଟ୍ରାଙ୍ଗେଲ ଚିପ୍ସ, ଆଉ ଟାଇମ୍ ନା ହେଲା ବୋଲି ନାଇକେ ମସରୁମ୍ ଆଉ ମୋର୍ ପନିର କେ ଗୁଟେ ନାଇକେ ରାନ୍ଧି ଦେଇଛନ୍। ଭାତ ଏଇଟା, ଏଇଟା ହଉଛେ କୋବି ପକୋଡ଼ା, ଆଉ ସକାଳର ପକୋଡ଼ି ଯେନ୍ ଛନା ହେଇଥିଲା ବି ଅଛି ତେଲ। ଏଇଟା ଚିକେନ କଷା, ମଟନ ବସିଛେ ତାଲି। ତାପରେ ବସିଛେ ଆମେ ଇଆଡ଼େ ନାଇକେ ହେଇ ହେଇ ଆସଲାନ, ତ ନାନୀ ବି ଚାଖନା କଲାନ, ତ କେନେ ଖାଇମୁ ବୋଲିକିରି ଏଇଟା ଦେଖୁଛୁ। ପଥର ତ ବହୁତଟେ ଅଛି। ଯାଉଛେ। ଗୁଟେ ଘରେ ଖାଇଲା। ହଁ ତ। ଏମାନଙ୍କୁ ଆମକୁ ଜାଗା ନାଇଁ, ଜାଗା ନାଇଁ। ଦନା ଗୁଟେ ଆଣ ବାବୁ। ଠିକ୍ ଅଛି। ତ ଏଇଟା ଆମର୍ ଭୁଜି ସରିଗଲା, ଘରକେ ଆମେ ରିଟର୍ନ ହଉଛୁଁ। ଇଭିନିଂ ବି ହେଇ ଆସିଥିଲାନ, ଟିକେ ଲେଟ୍ ହେଇଥିଲାନ, ଖାଇବାଟା ବି ନାଇକେ 3:30, 4 ପାଖାପାଖି ହେଇଗଲା ଆମକୁ। ହସି ଦିଅ ତ। ହସି, ହସି। ହି କର ତ। ହି। ହସି, ହସି, ହସି। ହି କର। ହସି, ହସି। ହସି ଦେ। ଟାଟା, ଟାଟା। ଟାଟା, ହସି, ହସି, ହସି। ଆଉ ଫ୍ରେଣ୍ଡସ୍, ଆଜି ଲାଗି ଆମର୍ ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓଟା ଭଲ୍ ଲାଗଲେ ବହୁତ ମାତ୍ରାରେ ସେୟାର କରବେ, ଆଉ ମୋର୍ ଚ୍ୟାନେଲ୍ କେନ୍ତା ସବୁବେଲେ ସପୋର୍ଟ ବି କରୁଥିବେ। ରହିଲି, bye bye and take care.